ହ୍ୟାଲୋ ଫ୍ରେଣ୍ଡସ୍ ମାନେ, ନମସ୍କାର, ଜୟ ଜଗନ୍ନାଥ। ତ ଫ୍ରେଣ୍ଡସ୍ ମାନେ, ଆଜି ଗୁଟେ ନୂଆ ଚ୍ୟାନେଲ୍ କ୍ରିଏଟ୍ କଲୁଁ। ତ ଆମର୍ ଦାଦା ଲିଙ୍ଗରାଜ ଦାଦା ଟିକେ ତାଙ୍କର୍ ଚ୍ୟାନେଲ୍ ଗୁଟେ ପୁରୁଣାଟା ଥିଲା, ସେଟା ଡେଡ଼୍ ହେଇଗଲା ନା, ଯେତେ ସବସ୍କ୍ରାଇବର୍ ଥିଲେ ବି ସବୁ ଏବେ କରି କରି ବି ଲାଭ୍ ନାଇଁ ନା। ତ ସେଥିର୍ ଲାଗି ତାଙ୍କର୍ ଚ୍ୟାନେଲ୍ ଗୁଟେ ନୂଆଟା ଖୋଲଲୁଁ। ଆଉ ତାକର୍ ବ୍ଲଗିଂ ଚ୍ୟାନେଲ୍ ଆସ୍ବା, ବ୍ଲଗିଂରେ ତାଙ୍କର୍ ବାହାର ଭିଡ଼ିଓ ଫିଡ଼ିଓ ଡାଲବେ। ତ ଆପଣମାନକେ ମୋର୍ ଚ୍ୟାନେଲ୍ରେ ଭିଡ଼ିଓ ଅପଲୋଡ଼୍ କରୁଛେଁ, ତ ତାଙ୍କର୍ ଚ୍ୟାନେଲ୍ର ଲିଙ୍କ୍ ଦେଇ ଦେଇଥିବି ମୋର୍ ଚ୍ୟାନେଲ୍ର ଡିସ୍କ୍ରିପସନ୍ରେ। ଆପଣମାନେ ତାଙ୍କର୍ ଭିଡ଼ିଓ ଦେଖିବେ, ସବସ୍କ୍ରାଇବ୍, ଲାଇକ୍ କରିଦେବେ, ଯେନ୍ତିକି ସେମାନେ ବି ବାହାରେ ରହିକରି ଭିଡ଼ିଓ ଫିଡ଼ିଓ ବନାସନ୍। ତ ତାଙ୍କର୍ ଗୁଟେ ଇଚ୍ଛା ଅଛେ ଯେ କେନେ ବ୍ଲଗିଂ ବନାବାର୍ ଲାଗି। ତ ତାଙ୍କର୍ ଲିଙ୍ଗରାଜ ନାଗ ଅଫିସିଆଲ୍ ବୋଲିକରି ଅଛେ ତାଙ୍କର୍ ଚ୍ୟାନେଲ୍। ତ ତାଙ୍କର୍ ଚ୍ୟାନେଲ୍ ଏବେ ନୂଆ କରି ବନା ହେଇଛେ, ଆପଣମାନକେ ଦେଖେଇ ବି ଦଉଛେ ଚ୍ୟାନେଲ୍ର ଏଟା। ଆଉ ନାଇହେଲେ ସ୍କ୍ରିନସଟ୍ରେ ମୁଇଁ ଆପଣମାନକେ ଦେଇଦେବି, ଦେଖିଦେବେ। ଆଉ ଲିଙ୍କ୍ ତଲେ ଦେଇଦେବି ଡିସ୍କ୍ରିପସନ୍ରେ, ଆପଣମାନେ ଲିଙ୍କ୍ କ୍ଲିକ୍ କରିନେବେ। ତ ଦାଦା, ଏଟା ମୋର୍ ଚ୍ୟାନେଲ୍ ଏ, ଆପଣମାନେ ଯେତେ ବି ଦେଖୁଛନ୍ ଦାଦାକେ ଚିହ୍ନିଥିଅନ୍, ତାକର୍ ଫେସ୍କେ ବି, ତ ତମେ ନମସ୍କାର। କରିଦେବେ। ତ ଦାଦା, ତମର୍ ଚ୍ୟାନେଲ୍ କଲୁଁ ଯେ କେତେ ଖୁସି ଅଛ? ବହୁତ ଖୁସି। ବର୍ତ୍ତମାନ ଆମେ ମୋର୍ ଚ୍ୟାନେଲ୍ରେ ଭିଡ଼ିଓ ବନେଇକରି ଲୋକକେ ଖୁସି କରାଇବାର ଅଛେ, ସେଟା ଖାଲି ବାକି ଅଛେ। ଆଉ ସମସ୍ତେ ଲିଙ୍ଗରାଜ ନାୟକ ଅଫିସିଆଲ୍ ଆପଣମାନେ ସବସ୍କ୍ରାଇବ୍ କରନ୍, ଲାଇକ୍, ସେୟାର ଆପଣମାନେ ନେଇ ଭୁଲନ୍। ବଢ଼ିଆ ବଢ଼ିଆ ଭିଡ଼ିଓ ଆମେ ଛାଡ଼ମା ଆପଣମାନଙ୍କର ମନୋରଞ୍ଜନ ସକାଶେ। ମନ୍କେ ଆଘାତ ହେଲା ଭଳିଆ ଭିଡ଼ିଓ ନେଇ ଛାଡ଼ୁଁ, ଯେନ୍ତା ଦେଖିଲେ ଖୁସି ଲାଗ୍ବା। ତ ଦାଦା ଚ୍ୟାନେଲ୍ର ଲିଙ୍କ୍ ମୁଇଁ ମୋର୍ ଚ୍ୟାନେଲ୍ରେ ତଲେ ଦେଇଦେବି, ଆପଣମାନେ ସବସ୍କ୍ରାଇବ୍ କରିନେବେ ଆଉ ସପୋର୍ଟ କରବେ। ସବସ୍କ୍ରାଇବ୍ ଗୁଟେ କରବା ଲାଗି କିଛି ହେନ୍ତା କିଛି ତମର୍ ଟଙ୍କା ଗୁଟେ ବି ଖର୍ଚ୍ଚ ତ ନାଇଁ ହେବାର୍। ଗୁଟେ ଲୋକକେ ସପୋର୍ଟ କଲେ କାଣା ହଉଛ? ଭିଡ଼ିଓକେ ଦେଖୁଥିସ, ସ୍କ୍ରଲ୍ କରୁଥିସ, ଦିନ ସାରା ଇନଷ୍ଟାଗ୍ରାମରେ ଲାଗୁଥିସ, ଯେ ଗୋଟେ ଲୋକକେ ସପୋର୍ଟ କରବାରେ, ଗୋଟେ ଲୋକ୍ ଗୋଟେ ମେହନତ କରୁଛେ, ତାଙ୍କର୍ ସପୋର୍ଟକେ ଟିକେ ଆପଣମାନେ ଟିକେ ଦୟା କରି କରି ଦେଖିବେ। ତ ମୋର୍ ଚ୍ୟାନେଲ୍ର ତଲେ ମୁଇଁ ଦେଇଦେବି ଦାଦାର ଲିଙ୍କ୍। ଏଟା ଗୋଟେ ନୂଆ ଚ୍ୟାନେଲ୍ ଖୋଲା ହେଲା, ଆଉ ସ୍କ୍ରିନସଟ୍ ବି ମୁଇଁ ଲଗେଇଦେବି ମୋର୍ନ, ନ ଦେଖିନେବେ ତାଙ୍କର୍ ଚ୍ୟାନେଲ୍ର। ଆଉ ଏବେ ବି ଦେଖେଇ ଦଉଛେଁ ଟିକେ ବ୍ୟାକ୍ କ୍ୟାମେରା କରି କରି। ଏଟା ହେଲା ଦାଦାର ଚ୍ୟାନେଲ୍ଟା, ଦେଖୁନ୍। ଆଉ ଖରା ହଉଛେ, ଲକ୍ ହେଇଗଲା। ଏଟା ହଉଛେ, ମୁଇଁ ଏନ୍ତା ବି ଦେଖେଇ ଦଉଛେଁ, ଏଟା ନୂଆ ଚ୍ୟାନେଲ୍ଟା, 46 ସବସ୍କ୍ରାଇବର୍ ଅଛେ। ଆଜି ଏକା ଅପଲୋଡ଼ ଭିଡ଼ିଓ ହୋଇଛେ ତାଙ୍କର। ତ ଆପଣମାନେ ଦେଖିନେବେ, ଆଉ ମୁଇଁ ଲିଙ୍କ୍ ବି ଦେଇଦେବି, ଆଉ ଡିସ୍କ୍ରିପସନ୍ରେ ଲିଙ୍କ୍ ବି ଦେଇଦେବି, ଆଉ ମୋର ଏଇଟା ତମର ଚ୍ୟାନେଲ୍ର ଥମ୍ବନେଲ୍ ବି ଦେଇଦେବି, ଆପଣମାନେ ଦେଖିନେବେ, ସ୍କ୍ରିନସଟ୍ ଲଗେଇଦେବି।